ଆଜି ମୋର୍ ମାମୁର୍ ଜନମଦିନ୍ ଥିଲା, ସେଥିର୍ ଲାଗି ଆମେ ମାମୁକେ ନାଇଁ ଜଣେଇକିରି ଗୁଟେ ଉପହାର ଦେମୁ ବୋଲି ଯୋଜନା କରସୁଁ। ତାର୍ ପରେ ଟୁଲୁ ଦାର୍ ସାଙ୍ଗେ ଆମେ ଘିନି ପଲେଇ ଯାଏସୁଁ ଗୁଟେ ଛେନାପୋଡ଼୍। ମାମୁ ଜାନିଦେବେ ବୋଲିକିରି ସିଧା ରଞ୍ଜନ ଜୁଏଲାରୀ ସୁନା ଦୁକାନକେ ନେଇକିରି ଲୁକେଇକି ରଖିଦେସୁଁ। ଠିକ୍ ସବୁ ରେଡ଼ି ହେଇଗଲା ବେଲକେ ମାମୁ ଜିନ୍ସ ପେଣ୍ଟ ପିନ୍ଧିକିରି ତାଙ୍କର୍ ମଇତର୍ ଘରକେ ଯିବାକେ ବାହାରି ପଡ଼ସନ୍। ସେଥିର୍ ଲାଗି ଆମର୍ ମୁଡ୍ ଟିକେ ସମୟର୍ ଲାଗି ଅଫ୍ ହେଇଯାଏସି। ତାର୍ ପରେ ଆମେ ସଭେ ଯାକ ନିଜର୍ ନିଜର୍ ଭିତରେ ଚିନ୍ତା କଲୁଁ କାଣା କରମୁ ବୋଲି। ଟୁଲୁଦା ଆର୍ ନୀଲକମଲଦା କହେଲେ, ତମେ ଯ ସବୁ ଧରିକି ପଲେଇ ଆସ୍ବ। ମୁଇଁ ସିଧା ପଲେଇ ଯାଏସିଁ ରଞ୍ଜନ ଜୁଏଲାରୀ ସୁନା ଦୁକାନକେ। ସେନେ ଥିସନ୍ ପ୍ରକାଶ ଆର୍ ମଣ୍ଟୁ। ଆମେ ତିନି ଜଣ ସେନୁ ବାହାରି ପଡ଼ସୁଁ ଛେନାପୋଡ଼୍, ଫଟକା ଆର୍ ଜନମଦିନର ଟୁପିଟେ ଧରିକି। ଇ ସବୁ ପ୍ରୋଗ୍ରାମର ଭିଡିଓ କରବାର୍ ଲାଗି ପିତ ଦାକେ ଦାୟିତ୍ୱ ଦେଇଦେସୁଁ। ଆମେ ଯେନ୍ ଛେନାପୋଡ଼୍ ଆନିଥିଲୁଁ, ସେଥିରେ କେତେଟେ ରସି ବନ୍ଧା ହେଇଥିଲା। ତାହାକେ ଚକୁ ବାଟେ କାଟିଦେସନ୍ ପ୍ରକାଶ। ତାର୍ ପରେ ଆମେ ଧରିକି ପଲେଇ ଯାଏସୁଁ ମାମୁର୍ ପାଖ୍କେ। ମାମୁ ଆମର୍ ଇ ସବୁ ଭୁରକୁଟି ଦେଖିକିରି ଖୁସି ହେଇଯାଏସନ୍। ମୁଇଁ ସିଧା ଯାଇକି ମାମୁର୍ ମୁଡ଼େ ଟୁପିଟା ପିନ୍ଧେଇ ଦେସିଁ। ମାମୁର୍ ଇଟା 52ତମ ଜନ୍ମଦିନ୍, ହେଥିର୍ ଲାଗି 5 ଆର୍ 2 ଯୁଡ଼େ ସଂଖ୍ୟା ଆନିକରି ଛେନାପୋଡ଼୍ ଉପରେ ଗାଡ଼ି ଦେସିଁ। ମାମୁ ଇ ସବୁ ଭୁରକୁଟି ଦେଖିକରି ମୁଲ୍ ମୁଲ୍ ହସୁଥିସନ୍। ମାମୁର୍ ପଛପଟେ ମଣ୍ଟୁ ଗୁଟେ ଚିକି ଫଟକା ଧରିକି ଠିଆ ହେଇଥିସନ୍। ହେଲେ ଫୁଟେଇ ନାଇଁ ପାରସନ୍। ମୁଇଁ ମାଗି ଆନସିଁ ଆର୍ ଫୁଟେଇ ଦେସିଁ। ଠିକ୍ ଯେନ୍ତା ଫୁଟେଇ ସାଇଲୁଁ, ମାମୁକେ ଛେନାପୋଡ଼୍ କାଟବାର୍ ଲାଗି କହେସୁଁ। ହେଲେ କେନ୍ ଆଡ଼ୁ କାଟବି ବୋଲି ମାମୁ ଜାନି ନାଇଁ ପାରସନ୍। ମାମୁର୍ ପାଖେ ଠିଆ ହେଇଥିଲେ ନୀଲକମଲ ଦା। ସେ ହାତ୍ ଧରିକିରି ବତେଇ ଦେସନ୍। ମାମୁ ଛେନାପୋଡ଼୍ କାଟଲା ବେଲକେ ଆମେ ସଭିଏ ହାପି ବାର୍ଥଡେ କହିକିରି ତାଲି ମାରୁଥିଲୁଁ। ମାମୁ ଯେନ୍ତା ପୋଡ଼୍ କାଟି ସାଇଲେ ପହେଲା କିଶୋର ଦାଦା ଟିକେ ଖୁଆଇ ଦେସନ୍, ତାର୍ ପରେ ପ୍ରକାଶ ବି ଟିକେ ଖୁଆଇ ଦେସନ୍। ଇମାନକର୍ ପୋଡ଼୍ ଖୁଆବାର୍ ଦେଖି ଟୁଲୁ ଦା, ନୀଲକମଲ ଦା ଆର୍ ମୁଇଁ ଟିକେ ଟିକେ ଖୁଆଇ ଦେସୁଁ। ଇ ସବୁ ଭିଡିଓ ବନଉଥିଲେ ପିତ ଦା। ସେ ଉସତ୍ ହେଇକିରି ସମକର୍ ପ୍ରତିକ୍ରିୟା ଟିକେ ଲେଖାଏ ମଗେଇ ପକାସନ୍। ପହେଲା ତ କିଶୋର ଦାକେ ପଚରେଇ ଦେସନ୍, ତାର୍ ପରେ ନୀଲକମଲ ଦାକେ ଟିକେ ପଚରେଇ ଦେସନ୍, ତାର୍ ପରେ ମୋର୍ ମତାମତ ଟିକେ ନେଇଯାଏସନ୍। ଆମର୍ ସମକର୍ ପ୍ରତିକ୍ରିୟା ଶୁନିକିରି ପ୍ରକାଶ ଦା ଅହଙ୍କାର ହେଇଯାଏସନ୍। ଆର୍ ମୁଇଁ କହେବି ବଲସନ୍ ଆର୍ ମଲମଲେ ହେଇକିରି କହେସନ୍। ଠିକ୍ ଏତ୍କି ବେଲକେ ଟୁଲୁ ଦା ପାଖେ ନାଇଁ ଥିସନ୍ ବଏଲେ ତାହାକୁ ଡାକିକିରି ତାକର୍ ପ୍ରତିକ୍ରିୟା ବି ଟିକେ ନେସନ୍। ଭିଡିଓ କରିକି ସମକୁ ପ୍ରତିକ୍ରିୟା ମାଗଲେ, ହେଲେ ନିଜର୍ ପ୍ରତିକ୍ରିୟା ଟିକେ ରଖିଦେସନ୍। ପୋଡ଼୍କେ କାଟିକରି ସମକୁ ଦେଇଦେସୁଁ। ସମକୁ ଖାଏବାକେ ଦେଇ ସାଇଲା ପରେ ମାମୁ ଟିକେ କଫି ମଗେଇ ଦେସନ୍। କଫି ପିଇ ସାଇଲା ପରେ ସଭିଏ ପଲେଇ ଯାଏସନ୍। ସଭିଏ ପଲେଇ ଯାଏସନ୍ ବୋଲି କିଶୋର ଦା ଟିକେ ମନ୍ ଦୁଃଖ୍ କରିକିରି ବସିଥିସନ୍। ଯେହେତୁ ମାମୁର୍ ଜନମଦିନଟା ଗୁଟେ ବ୍ୟାଡମିଣ୍ଟନ କୋର୍ଟରେ କରିଥିଲୁଁ, ସେଥିର୍ ଲାଗି ଆମକୁ ଟିକେ ସଫା କରବାକେ ପଡ଼ଲା। ଶେଷରେ ନୀଲକମଲ ଦା, ଟୁଲୁ ଦା ଆର୍ ମୁଇଁ ଚଉକି ଚଉକା ଯାହା ବଲିଥିଲା ସବୁ ନେଇକିରି ରଖିଦେସୁଁ। ଏତ୍କିରେ ଆମର୍ ଭିଡିଓ ସଏଲା।